ଯମୁନା ଯିବାକୁ ମୋତେ ହୋଇଛି। ଆସ, ଆସ, ଆମର ୟା ନଲିଆ ତଲେ ବଲିଆ ଝୁଲି। ହଲା ବଲା ରେ ନଲିଆ ତଲେ କନ କାନି ଖେଲି କରି ମନ। ନମସ୍କାର, ତ କେନ୍ତା ଅଛ ଆପଣମାନେ? ରୁକୁ ସୁନା ହ୍ୟୁମାନ ସାଗରକେ ଫାୟାର କରାଗଲା। ସେ ଲୋକକେ ବ୍ୟାନ୍ କରି ଦିଆଯାଉ। ସେ ଲୋକମାନେ ହିନ୍ଦୁ ବିରୋଧୀ, ପ୍ରଭୁ ଜଗନ୍ନାଥଙ୍କର ନାଁରେ ସେ ଅଭଦ୍ର ଗୀତ ଗାଉଛନ୍ ବୋଲିକିନା କୁହାଯାଉଛେ। ଆର୍ ଇଟା ସତ୍ କଥା, ଇ ଭିଡିଓକେ ଦେଖ। ଆମର ୟା ନଲିଆ ତଲେ ବଲିଆ ଝୁଲି। ହଲା ବଲା ରେ ନଲିଆ ତଲେ କନ କାନି ଖେଲି କରି, ମନ କାନି ଖେଲି କରି ଛାପିଛି ପକାରେ ନଲିଆ ତଲେ ବଲିଆ ଝୁଲି। ହଲା ବଲା। ଆଜ୍ଞାମାନେ, କହି ଦିଆଯାଉଛେ ଯେ ଇ ଯେନ୍ ଭିଡିଓଟା ଅଛେ, ଇଟା 1.5-2 ବର୍ଷ ତଲର ଭିଡିଓ ଆର୍ ଗୀତକେ ଗୁଟେ ଷ୍ଟୁଡିଓରେ ହ୍ୟୁମାନ ସାଗର ରୁକୁ ସୁନା କରିଥିଲେ ଆର୍ ମଜାକ ମସ୍ତି ନ ଗାଗୁଇ କଲେ। ଇଟା ତ ମଜାକ ମସ୍ତି ନ ଗାଇଦେଲେ ହୋ, ଇଟା ଛାଡ଼। ଇଟା ଯେନ୍ତା ଇ ରଥଯାତ୍ରା ପାଖେ ଆସଲା, ପୂର୍ବ ଓଡ଼ିଶା ଲୋକ୍ ପଶ୍ଚିମ ଓଡ଼ିଶା ସାଙ୍ଗେ ଭେଦଭାବ ଆରମ୍ଭ କରିଦେଲେ ଆର୍ ଆଚ୍ଛା। କଣ୍ଟ୍ରୋଭର୍ସିଟା ଷ୍ଟାର୍ଟ କରିଦେଲେ, ତାକି ରୁକୁ ସୁନା ଯେନ୍ ଜାନା ମାନା କଳାକାରଟା ଅଛେ, ଭଲ୍ ଗୀତ ଫିତ ଗାଉଛି, ତାକେ କେନ୍ତା କରି ତଲକେ ଦବା ଯିବା, ଏଟା ହେଲା ପୂର୍ବ ଓଡ଼ିଶା ବାଲିକର ମନ ଭିତରେ ଗୁଟେ ଅହଙ୍କାର ସୃଷ୍ଟି ହେଲା। ସେ ଲୋକ ଜେଲସ୍ ଫିଲ୍ ହେଲା ଯେ ରୁକୁ ସୁନା ଏତେ ଡେଭଲପ୍ କେନ୍ତା କିନା କଲା ବୋଲିକିନା, ମୋର୍ ହିସାବେ ଏନ୍ତା ଲାଗ୍ସି, ଏତେ ଗ୍ରୋ କେନ୍ତା କଲା ବୋଲି। ହେଥିର୍ ଲାଗି ଆର୍ ଆଗରୁ ଏକା ପୂର୍ବ ଓଡ଼ିଶାର ଲୋକ୍ ପଶ୍ଚିମ ଓଡ଼ିଶାକେ ବିରୋଧ କରିକିନା ଅଛତ୍ ଆରୁ ଅନଦେଖା କରିକିନା ଅଛତ୍, ଯେନ୍ତା କି ସାନଲି ମାଝିର ଛୁଆ ବୋଲି ଆପଣମାନେ ଜାନି ପାରୁଥିବେ। ତ ଇ ଭଳିଆ ଯେନ୍ କାଣ୍ଡ କଥାବାର୍ତ୍ତା କରୁଛତ୍, ପୂର୍ବ ଓଡ଼ିଶାର ଲୋକେ କହି ଦିଆଯାଉଛେ ଯେ ଇଟା ତ ଇ ଲୋକ୍ ମଜାକ ମସ୍ତି ନ ଗା ହେଲେ। ହଏ ହୋ କଟକିଆ ମାନେ, ପୂର୍ବ ଓଡ଼ିଶାବାସୀ ମାନେ, ତମେ ଯଦି ଇଟାକେ ବୟକଟ୍ କରୁଛ, ଏ ବିଚରାକେ ଯଦି ଫାୟାର କରବାକେ ଚାହୁଁଛ ବୋଲେ ତମର ଯେନ୍ ଜାନା ମାନା ଓଡ଼ିଆର କମେଡିଆନ ଅଛନ୍, ତମର ଇଣ୍ଡଷ୍ଟ୍ରିର ଟପ୍ କମେଡିଆନ ପପୁ ପମ୍ ପମ୍ କଳାକାର। ଲପଡ଼ା ମୁହିଁ, ଲପଡ଼ା ମୁହିଁ, ପ୍ୟାର ତତେ କରମି ଘାଇଁ ଘାଇଁ, ଲପଡ଼ା ମୁହିଁ, ପ୍ୟାର ତତେ କରମି ଘାଇଁ ଘାଇଁ। समझाओ इसे। ତ ଇଟା କାଣା ହୋ? ଇଟା ନାଇଁ ହେଇଥିବା, ଇଟା ନାଇଁ, ଇଟା ତମେ କେନ୍ ପ୍ରକାର ହିନ୍ଦୁ ବୋଲଛେଁ? ତମେ ଶଲେ କୁକୁରା ଖାଇବ, ମାଛ୍ ଖାଇବ, ଯେତେ ପ୍ରକାର ଜୀବ ପାରୁଛେ ହାଣି ହାଣି କରି ଖାଇବ, ଲାଷ୍ଟ ଭଗବାନ ନାଁ ନ ଅପମାନ ବି କରବ, ତମେ ତିଆର ହିନ୍ଦୁ। ବିଚରା ଖାଲି ଇ କାଣା କରଛେ ରୁକୁ ସୁନା, ହେନୁ ପଦେ ଖାଲି ମାନେ ସେ ସୁରେ ଟିକେ ତ ଗାଇ ଦେଇଛନ୍, ନା ଭଗବାନର ନାଁ ନେଇଛନ୍ ମଝିରେ, ନା କାଣା କରିଛନ୍। ଯଦି ବି ଇଟାକେ ଫାୟାର ହଉଛେ ବୋଲେ ପପୁ ପମ୍ ପମ୍‌ର ଯେନ୍ ତାର୍ ଷ୍ଟୁଡିଓ ଅଛେ, ତାକେ କରିଦିଅ, ତାକେ ଆର୍ ଛୁତନା ବି କଥା ନାଇଁ କହି ପାରବାର୍ ନୁହେଁ, ତ ପୁରା ଡାଇରେକ୍ଟଲି କରିଛେ ନା। ଇଟା ତ ଗଲା ଗୁଟେ, ଇ ବାବୁ କାଁ କରୁଛେ ଷ୍ଟେଜ୍ ନେ ଇଟା? ଲୋ ଚାନ୍ଦ ମୁହିଁ ଯାଉଛି ଦାରୁ। ନି, ଇଟା ବି ନି ହେଇଥିବା ନେ ହୋ, ଇଟା ବି ତମର ଆଖି ନି ଦେଖା ପଡିଥିବା ନେ। କାଏଁ ଯେ ବୋଲେ ତମେ, ତମରଟା ଆର୍ କେ, ତମେ କଲେ ଲିଲା, ଲୋକ୍ ମାନେ କଲେ କିଲା ହଉଛେ, ତମର କେନ୍ ଜାଗାରେ କିଲା ବସିଥିବା ନା ହୋ, କେନ୍ ହୁଏ? शाबाश बेटा, बहुत बढ़िया मुन्ना। ଇଟା ତ ଛୋଟ ଛୋଟ ମାନେ ଗଲା, ଯେନ୍ ତମର ତରଙ୍ଗ ଚ୍ୟାନେଲ ଅଛେ, ସେ ତାର ଆୱାର୍ଡ ଦେଲା ଠାନେ ଇଟା କାଁ କରିଛେ ଇଟା? ଇଟା ତମେ ଓଡ଼ିଆ ବାଲେ ଭଗବାନକେ ଖୁବ୍ ଭଲ ପାଏସ, ତମେ ହିନ୍ଦୁ ଧର୍ମ। ଆଚ୍ଛା, ତମେ ଯଦି ହିନ୍ଦୁ ଧର୍ମ ହୋ ବେଲେ, ଇ ଷ୍ଟେଜରେ ଇଟା କାଁ ନିଙ୍ଗଲୁଛ? ତମକୁ କଣ ଦେଖା ଯାଉନାହିଁ? ଏଠି ତରଙ୍ଗ ପରିବାରର ଆୱାର୍ଡ ଚାଲିଛି। ଷ୍ଟୋରି ପାଇଁ ଏମାନେ ସିନ୍ଦୁକ ଖୋଲି ଦଉଛନ୍ତି, ଆଉ ତମେ ଟିକେ ଏଥିପାଇଁ କପଡ଼ା ଖୋଲି ପାରିବନି? କମେଡି କରି ଦେଇ ପାରୁଛ, ତମେ କେବନୁ ଛାଡ଼ିଛ ହୋ? ପପୁ ପମ୍ ପମ୍‌ର କଥା କବାଇ ଗଲା, ହର୍ ଭଜନକେ ଟ୍ରୋଲ କରିନା, କମେଡି କରିନା ସେ ଗୀତ ଗାଇଛନ୍। ଇନୁ ଗଲା ଯେ ସତୀ ସାବିତ୍ରୀର ଯେନ୍ ସିନ୍‌ଟା ଅଛେ, ସେଟାକେ ବି ସେ ଲୋକ୍ କମେଡି ବନେଇଛନ୍, ହେଟା ବି ତମକେ ଦେଖା ନି ଗଲା। ହେ ବୋଲକେ ତମେ କେନ୍ ଜାଗା ନ ଶୁଇଥିଲ କହି ଦେଖ। ଆର୍ ତମର ଆର୍ ଗୁଟେ ଜାନା ମାନା କଳାକାର ଅଛନ୍, ସେ କାଣା ପିଣ୍ଟୁ, ସେ ବାବୁ ଇଟା କାଁ କରିଛନ୍? 70 70 ହେଲା ତେଲ ଲିଟର, ଚଢ଼ିବିନି ଏଥରକ ଆଉ ସ୍କୁଟର। ଲୋ ଚାନ୍ଦ ମୁହିଁ ଯାଉଛି ଦାରୁ। ଇଟା ବି ତମେ ନି ଦେଖା ପାଇଥିବ ନ ହୋ, ତମର ଆଖି କିରା ଖୁର୍ସି ଠୁକି ଯାଇଥିବା ତଲି ଆଡ଼କୁ ଉପରେ ଆଡ଼କୁ, ହଁ, ଏନ୍ତା ହେଇଥିବା ନ। କେନ ରହିଲ ବୋଲଛେ? ସବୁ ନାଟ କରୁଛନ୍ ନାଇଁ, ଖାଲି କେନ୍ତା କରି ପଶ୍ଚିମ ଓଡ଼ିଶା ଲୋକେ ତଲେ ଦେବା ଯିବା। ବାବୁରେ, ପଶ୍ଚିମ ଓଡ଼ିଶାର ଲୋକର ସବୁ ଗୀତ ଫିତ ନୁ, ଡ୍ରେସ୍ କୋଡ୍ ନୁ, ଏଇନା ଡ୍ରେସ୍ ଡ୍ରେସ୍ ଆଗେ ଥିଲା ଆର୍ ଆଗେ ରହେବା ବି। ତମେ ମାନେ ଯେତେ ଚେଷ୍ଟା କଲେ ବି ତଲକେ ନି।